ଇଚ୍ଛା ଥିଲେ ସବୁ କିଛି ସମ୍ଭବ ହେଇପାରସି। ଆଉ ଇଟା ପ୍ରମାଣିତ କରିପାରିଛନ୍ ବଲାଙ୍ଗୀର ସହରର ସୁତପଡ଼ା ନିବାସୀ ଶ୍ରୀମତୀ ସକିଲା ବାନୋ। ସକିଲାଙ୍କର ବୟସ ଇହାଛୁନୁ 50। ହେଲେ ଇ 50 ବର୍ଷେ ବି ନିଜର ଇଚ୍ଛା ଶକ୍ତି ବଲେ ଖାଲି ବଲାଙ୍ଗୀର ସହର ନାଇଁସେ, ସାରା ଜିଲ୍ଲାନେ ନିଜର ଗୁଟେ ସ୍ୱତନ୍ତ୍ର ନାଁ କରିପାରିଛନ୍। ସକିଲା ଉଲ୍‌ରେ ଭିନ୍ ଭିନ୍ ଜିନିଷ୍ ତିଆରି କରସନ୍, ଆଉ ଏଥିରୁ ହିଁ ଦୁଇ ପଇସା କମେଇ ପାରସନ୍। ଖାଲି ଏତ୍କି ନାଇଁସେ, ସେ ନିଜେ ଦୁଇ ପଇସା କମାବାର ସାଙ୍ଗେ ସାଙ୍ଗେ କେନ୍ତା କରି ସଭେ ଦୁଇ ପଇସା କମେଇ ପାରବେ, ସେଥିର୍ ଲାଗି ବଲାଙ୍ଗୀରର ଜନାଶୁନା ସଂଗଠନ ନାରୀ ଶକ୍ତିନେ ମିଶିକରି ମହିଳାମାନକେ ମାହାଲିଆ ଉଲ୍‌ରେ କେନ୍ତା କରି ଭିନ୍ ଭିନ୍ ଜିନିଷ୍ ବନେଇ ପାରବେ, ସେ ଉପରେ ଶିକ୍ଷାଦାନ ବି କରସନ୍। ତାର୍ ସାଙ୍ଗେ ସାଙ୍ଗେ ସକିଲା ଉଲ୍‌ରେ ତିଆରି କରିଥିବାର ତାକର୍ ଜିନିଷ୍‌କେ ନେଇକରି କ୍ୟାନ୍ସର ରୋଗୀମାନକେ ଦାନ ବି ଦେସନ୍। କେଁ ଯେ କି କ୍ୟାନ୍ସର ରୋଗୀମାନକେ ଡାକ୍ତର ସିଧା ସିଧା ମେସିନ୍ ତିଆରି ଜିନିଷ୍ ମନା କରିଥିସନ୍, ହାତ୍ ବୁନାଟା ପିନ୍ଧନ୍ ଉଢ଼ନ୍ କରବାର୍ ଲାଗି କହିଥିସନ୍। ସେଟା ଭାବିକରି ସକିଲା ନିଜେ ତିଆରି କରିଥିବା ଉଲ୍‌ର ଜିନିଷ୍‌କେ କ୍ୟାନ୍ସର ରୋଗୀମାନକେ ଦାନ ଦେଇଛନ୍। ଆଉ ଏଥିର୍ ଲାଗି ଏକା ଗିନିସ୍ ବୁକ୍ ଅଫ୍ ରେକର୍ଡରେ ଭାଗ ନେଇକରି ଗୁଟେ ସାର୍ଟିଫିକେଟ୍ ପାଇବାର ସାଙ୍ଗେ ସାଙ୍ଗେ ନିଜର ମାଟି ନାଁ ରଖି ପାରିଛନ୍। ମୋର୍ ନାଁ ସକିଲା ବାନୋ, ମୁଇଁ ବଲାଙ୍ଗୀର ସୁତପଡ଼ା। ମୁଇଁ ଉଲ୍‌ର ସାମାନ ବନାସି, କ୍ରୋଚେଟ୍‌ର, ବିଭିନ୍ନ ପ୍ରକାର ହେଲା, ଜୁଟ୍‌ର ବି ସାମାନ ବନାସି। ମୁଇଁ ଗଲା ବର୍ଷ ଗିନିସ୍ ୱାର୍ଲଡ ରେକର୍ଡ, MICQ କହିକି ଅଛେ, ମଦର ଇଣ୍ଡିଆ କ୍ରୋଚେଟ୍ କୁଇନ୍, ଗୁଟେ ସଂସ୍ଥାଟେ ଅଛେ। ସେମାନେ ସବୁ ମାନେ 6 ବର୍ଷ ହେଲା, ଇ ବର୍ଷକୁ ମିଶିକି 6 ବର୍ଷ ହେବା, ସେମାନେ ଲଗାତାର ଗିନିସ୍ ୱାର୍ଲଡ ରେକର୍ଡ କରି ଆସୁଛନ୍ ଇ କ୍ରୋଚେଟ୍ କାମରେ। ତ ମୁଇଁ ତାଙ୍କର୍ ଯେତେବେଳେ ମୁଇଁ ଜାନଲି, ମତେ ସନ୍ଧ୍ୟା ରାଣୀ ବେହେରା ଭୁବନେଶ୍ୱରର, ସେ ମତେ କହିଲେ ଯେ, ତୁଇ ବି ଏଥିରେ ପାର୍ଟିସିପେଟ୍ କର କହିକି। ତ ମୁଇଁ ପାର୍ଟିସିପେଟ୍ କଲି। ଆଉ ସେ ଯେନ୍ ଆମର୍ ଗଲା ବର୍ଷ ଥିଲା ଆମର୍ ସ୍କାର୍ଫ ବନେଇବାଟା, ସେଟା ଆମର୍ କ୍ୟାନ୍ସର ପେସେଣ୍ଟ ମାନଙ୍କୁ ଡୋନେଟ୍ କରାଗଲା ସେଟା। ଏ ବର୍ଷ ବି ମୁଇଁ ପାର୍ଟିସିପେଟ୍ କରିଛେଁ, ଆମର୍ ସାମାନ ମାନେ ପହଞ୍ଚି ଗଲାନ ସେନେ। ଆର୍ 8 ତାରିଖରେ ଆର୍ 9 ତାରିଖରେ ମାର୍ଚ୍ଚ ଅଛେ ସେ ଗିନିସ୍ ୱାର୍ଲଡ ରେକର୍ଡ ହେବାର୍। ହଁ, ମୁଇଁ ମାନେ ସବୁବେଳେ ଚାହୁଁଥିଲି କି ମୁଇଁ କିଛି ନା କିଛି ତ ସେବା କରବି କହିକି। କାଲି ମୁଇଁ ଦେଖୁଥିଲି, ଅନ୍ୟ ଝିଅମାନଙ୍କୁ ଦେଖୁଥିଲି, ଆର୍ ତାଙ୍କରନୁ ବହୁତଟେ ପ୍ରେରଣା ବି ପାଇଛେଁ। ଯେହେତୁ ଆମେ ତ ସାମାନ ବିକି ପାରମା, କିନ୍ତୁ ଯେନ୍ଟା ଆମେ ଦେଇପାରମା, ସେଥିରେ ଗୁଟେ ମାନେ ଆତ୍ମସନ୍ତୁଷ୍ଟିଟେ ଅଛେ। ଆଉ ମୁଇଁ ସେଥିର୍ଲାଗି ଏକା ଡୋନେଟ୍ କଲି ସେମାନଙ୍କୁ। ହଁ, କ୍ୟାନ୍ସର ପେସେଣ୍ଟକୁ ହାତ ତିଆରି ଏକା ସାମାନ ଦିଆଯାଏସି। ତ ମୁଇଁ ଯେତେବେଳେ ଜାନଲି ସେମାନେ ଦଉଛନ୍ କହିକି, ତ ମୁଇଁ ତାଙ୍କର୍ ସାଙ୍ଗେ ହେଥିର୍ଲାଗି ନ ମିଶଲି। ଆଉ ଏ ବର୍ଷ, ଗଲା ବର୍ଷ ଆମେ ସେଟା କ୍ୟାନ୍ସର ପେସେଣ୍ଟ ମାନଙ୍କୁ ଏକା ଡୋନେଟ୍ କରିଦେଲୁ। ଏଇଟା ତ ମୁଇଁ ଟ୍ରେନିଂ ନାଇଁ ନେଇ କାରନୁ, ଏଇଟା ଆମର୍ ଘରର୍ ବଡ଼୍ ମାନେ, ମୋର୍ ମା, ମୋର୍ ମାଉସୀ, ମୋର୍ ବଡ଼୍ ନାନୀ, ତାଙ୍କର୍ନୁ ଏକା ମୁଇଁ ଦେଖିକି ଶିଖିଛେଁ, କିଛି ଟ୍ରେନିଂ ନାଇଁ ନେଇ ମୁଇଁ। ତାପରେ ଆଉ ଯେତେବେଳେ ଏବେ ମୋର୍ ଛୁଆ ପିଲା ବଡ଼୍ ହେଇଗଲେ, ବିହା ହେଇଗଲା ମୋର୍ ଝିଅଟେ, ଆଉ ଦୁଇଟା ଛୁଆ ବାହାରକେ ପଢ଼ିଗଲେ, ତ ମୁଇଁ ଏକ୍ଲା ହେଇଗଲି, ଆଉ କାଣା କରବି? ତାର୍ପରେ ମୋର୍ ମାନେ ସମୟକୁ ମୁଇଁ ଏଥିରେ କାନ ପାରବି କହିକି ମୁଇଁ କଲି ଏଇଟା। ହଁ, ମୁଇଁ ନାରୀ ଶକ୍ତି ଫାଉଣ୍ଡେସନରେ ଫ୍ରି କ୍ଲାସ୍ କରୁଛେଁ, ଆର୍ ସ୍ୱଧାର ଗୃହରେ ବି ମୁଇଁ ଫ୍ରି କ୍ଲାସ୍ ଦଉଛେଁ। କାଁ ହେଲା ଯେ କି ଆଜିକାଲି ମାନେ ପଇସା ସମସ୍ତଙ୍କୁ ଦରକାର, ଆଉ କାହାକେ ମାଗବା ଅପେକ୍ଷା ନିଜେ ଦୁଇ ପଇସା କମେଇବାଟା ବହୁତ ଭଲ୍ ଏ। ସେମାନେ ଦୁଇ ପଇସା କମେଇ ପାରବେ, ନିଜର୍ ଗୋଡ଼େ ଠିଆ ହେଇପାରବେ। କାହାକେ ହାତ୍ ପତେଲା ଅପେକ୍ଷା ନିଜେ ଦୁଇ ପଇସା କମେଇବାଟା ଗୁଟେ ବହୁତ ବଡ଼୍ କଥା। ମୁଇଁ ସେଥିର୍ ଲାଗି ସେମାନଙ୍କୁ ଫ୍ରି କ୍ଲାସ୍ ଦେଲି ଯେ ସେମାନେ ନିଜେ ଗୁଟେ ସ୍ୱାବଲମ୍ବୀ ହେଇପାରୁନ୍। ଆର୍ ତାର୍ ସାଙ୍ଗେ ସେମାନେ ମୋର୍ ସାଙ୍ଗେ ମିଶିକି ଏକା କାମ୍ କରୁନ୍, କାହେଁ ଲାଗି ମୋର୍ ପାଖେ ଆଭେଲେବୁଲ୍ କାମ୍ ଅଛେ, ଏଛେନ୍ ବି ମୋର୍ ପାଖେ କାମ୍ ଅଛେ। ଯଦି ସେମାନେ କରବେ ବୋଇଲେ ଦୁଇ ପଇସା ସେମାନେ ରୋଜଗାର କରିପାରବେ। ତାର୍ ସାଙ୍ଗେ ଆମେ ଏଇଟା ମାନେ ବିକ୍ରି ବି କରିପାରୁଛୁଁ, ଆଉ ଆମେ ଡୋନେଟ୍ ବି କରିପାରୁଛୁଁ, ଆମର୍ ଯାହାକେ ଦରକାର ସେନ୍ତା ମାନକେ ଡୋନେଟ୍ ବି କରିପାରୁଛୁଁ।